ହ୍ୟାଲୋ ସାଙ୍ଗମାନେ, ମାଇ ମିନି ବ୍ଲଗ୍। ତ ଇଟା ହଉଛେ ଆମର୍ ଭବାନୀପାଟଣାରେ ଯାଉଛେଁ ଘର୍, ଆର୍ ଟାଉନ୍ ଦେଖୁଛେଁ ତ ପୁରା ବନ୍ଦ ଅଛେ। ତାପରେ ଆମର୍ ସୂର୍ଯ୍ୟଦେବ ଡାକି ଦେଖ, କାଣା କି ମୁଇଁ ସକାଳୁ ସକାଳୁ ବାହାରି ଯାଇଥିଲି ନା, ସେଥିର୍ଲାଗି ଜଲ୍ଦି। ଆଉ ଏନ୍ତା ଖରା ଚାଲେ ମୋର୍ ମୁହଁ ପୁରା କେନ୍ତା ଦିଶୁଛେ, ଗୁରିଆ ତ ହେଇଗନି, ଗୁରିଆ ହେଇଗନି, କାଣା ଏନ୍ତା ଗୁରିଆ ହେବା। ତାପରେ ଭାଇ ମୋର୍ ସାଇକେଲଟା ଚେନ୍ ହିଟି ଗଲା କି ଜାନଲ ତ, ମୋର୍ ନଖ ପୁରା ଉଡ଼ି ଗଲା, କାନ୍ତା କି ଚେନ୍ ହିଟି ଗଲା କି। ତାପରେ ଭାଇ ପହଞ୍ଚି ଗଲୁ ଆମର୍ ଦେବପୁରକେ, ଦେବପୁର ଆମର୍ ପହଞ୍ଚି ଗଲୁ ଆମର୍ ଗାଁକେ। ଆମର୍ ଗାଁ ଲଗେ ଆମର୍ ରାକ୍ଷୀ ବନ୍ଧନ ଅଛେ ଭାଇ, ଆମର୍ ନାନୀ ମାନେ ରାକ୍ଷୀ ବାନ୍ଧୁଛନ୍ ଆମର୍ ଦାଦାକେ। ଆଉ ଆମେ ଶଲାମାନେ ସାଙ୍ଗେ ଉଡ଼ି ଦଉଛୁ କାଇଁ ଗୋଟେ ବୁଲବା ଲାଗି। ଆଉ ସାଙ୍ଗମାନେ ସାଙ୍ଗେ ଦେଖୁଥା, ଆମର୍ ସାଙ୍ଗମାନେ ସାଙ୍ଗେ ଉଡ଼ି ଦଉଛୁ ନଅ ଜଣ କାଇଁ ଗୋଟେ ଯିବା ଲାଗି। ଆଉ ତ ଖୁସି ଲାଗଲା ଭାଇ ଯିବା ଲାଗି। ଆଉ ଏନ୍ତା ମସ୍ତ ମସ୍ତ ସିନ୍ ଅଛେ ଦେଖୁଛ ଭାଇ। ଯେ ଆମେ ଯେନେ ବି ଯିବାର ଅଛେ ଭାଇ, ବାଇକ୍ ନେ ଟ୍ରାଭେଲ୍ କରବ, ମସ୍ତ ଲାଗ୍ସି। କେନ୍ତା କାଣା କି ବୋଲେ କେନ୍ତା ମସ୍ତ ମସ୍ତ ପବନ ହାୱା ଖାଇବାର୍ ଲାଗି ବହୁତ ବଢ଼ିଆ ଲାଗ୍ସି। ବାଇକ୍ରେ ହିଁ ବହୁତ ବଢ଼ିଆ ଲାଗ୍ସି। ତାପରେ ଭାଇ ପହଞ୍ଚିଗଲୁ ଆମର୍ ଫାଇନାଲି ବେଲଖୁଣ୍ଟି। ବେଲଖୁଣ୍ଟିରେ ଏନ୍ତା ମଜା ଲାଗଲା, ବହୁତ ଖୁସି ଲାଗଲା ଭାଇ। ଦର୍ଶନ ତ କରି ସାରନୁ, ଆଉ କାଣା କି ଲେଟ୍ ହେଇଗଲା ଭାଇ। ଆମେ ପହଞ୍ଚି ଯାଇଥିନୁ 1 ବଜା ଲେ, ବାହାରନୁ କେତେବେଲେ ଭାଇ, 9 ବଜେ। 9 ବଜେ ପହଞ୍ଚିଗଲୁ, କାଣା ମୁଇଁ ଟାଉନ୍ ଆସିନୁ ଏତେ ଜଲ୍ଦି ହରବର କଲା କି ଘର ସକଲେ ଭାଇ ମୋର୍ ଯିବାର ନେଇ ବି ଥିର୍ ପଡ଼ଲା ସେଥିର୍ଲାଗି। ତ କାଣା କର୍ମା ଭାଇ, ଭାଗ୍ୟ ଥିଲେ ଅକା ଯେ ପର। ଇଟା ହଉଛେ ଶ୍ରାବଣ ମାସ ଲାଷ୍ଟ ପୂର୍ଣ୍ଣିମା ଦିନ ଆମେ ପହଞ୍ଚି ଯାଇଥିନୁ ବେଲଖୁଣ୍ଟିକୁ। ଏତେ ଖୁସି ଲାଗଲା ଭାଇ ଯିବାର୍ ଲାଗି, ଆଉ ବହୁତ ଦୂର ହେଲା, ଆମକେ 65 କିଲୋମିଟର, 65 କିଲୋମିଟର ଭିତରେ। ତ ଏତେ ଖୁସି ଲାଗଲା ଭାଇ ବାଇକ୍ରେ ଯିବାଟା। ଆଉ ଶଲାମାନେ ଖେଳୁଛେ ଚନା ଚରପଟ, ଆର୍ ମୋର୍ କାଣା ଦେଖା ଦଉଛେଁ। ତାପରେ କୁସି ରସ୍, ତାପରେ ଭାଇ ବ୍ରିଜ୍, ବ୍ରିଜ୍ରୁ ଭଙ୍ଗା ହେଇଛେ ଖଣେକେ, ତିଆରି ନି ହେବାର୍ ତା। ଆର୍ ନଦୀରେ ଏତେ ମସ୍ତ ଲାଗୁଛେ ବୁଲବାର୍ ଲାଗି। ତାପରେ ଭାଇ ବୁଲି ବୁଲା ସାରଲା ପରେ ଉଡ଼ି ଦଉଛୁ ଆମର୍ ଗାଁକେ। ତ ରାସ୍ତା ନ ଅଛେ। ତ ମିଲମା ଭାଇ ଆର୍ ଗୋଟେ ମିନି ବ୍ଲଗ୍ ସାଙ୍ଗେ।